ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ ବୋଲି। ଆମେମାନେ ଭଲ୍ ଅଛୁ ସମସ୍ତେ, ଆଉ ଦେହି ପାହା ବି ଭଲ୍ ଅଛେ ଏବେ। ଆଉ ଆଜି ଅଗଷ୍ଟ 1 ତାରିଖ, ସଣ୍ଡେ ଏ। ଆପଣମାନେ ଜାନିଥିବେ, ଅଗଷ୍ଟ ମାସର ଫାର୍ଷ୍ଟ ସଣ୍ଡେ ଫ୍ରେଣ୍ଡସିପ୍ ଡେ ଏ। ତ ଆଜି ମୁଇଁ ମୋର୍ ସବୁ ଫ୍ରେଣ୍ଡମାନକୁ, ସବୁ ସାଙ୍ଗମାନକୁ ହ୍ୟାପି ଫ୍ରେଣ୍ଡସିପ୍ ଡେ ୱିଶ୍ କରୁଛେଁ ଆମର୍ ଚ୍ୟାନେଲ୍ ମାଧ୍ୟମରୁ, ଆମର୍ ସୀମନ୍ତିନୀ କୁଜିନ୍ ଚ୍ୟାନେଲ୍ ତରଫରୁ, ମୋର୍ ତରଫରୁ ଆପଣମାନକୁ ବି, ଆଉ ମୋର୍ ଯେତେ ସାଙ୍ଗ ଅଛନ୍, ସବୁ ସାଙ୍ଗମାନକୁ, ସମସ୍ତଙ୍କୁ ହ୍ୟାପି ଫ୍ରେଣ୍ଡସିପ୍ ଡେ। ସମସ୍ତେ ବହୁତ ଖୁସ୍ ରହୁନ୍, ସମସ୍ତଙ୍କର ବହୁତ ଉନ୍ନତି ତ ଅଲରେଡ଼ି କରିଛନ୍ ସମସ୍ତେ ମୋର୍ ସାଙ୍ଗମାନେ, ଯେତ୍କି ମୋର୍ ଅଛନ୍, ମୋର୍ କଣ୍ଟାକ୍ଟରେ ଇହାଦେ ସମସ୍ତେ ବଢ଼ିଆ ଅଛନ୍, ଭଲ୍ ପୋଜିସନ୍‌ରେ ଅଛନ୍। ତ ସମସ୍ତେ ଖୁସିରେ ରହୁନ୍, ତାକର୍ ସବୁ ଆଉ କେନ୍ ସପନ ବାକି ରହିଯାଇଛେ ବେଲେ ବି ଭଗବାନ ପୂରା କରୁନ୍ ସେ ସପନମାନକୁ, ଆଉ ବିନ୍ଦାସ ରହୁନ୍, ମସ୍ତ ଲାଇଫ୍‌କେ ଏନ୍ଜୟ କରୁନ୍, ତାକର୍ ଦିହି ପାହା କେବେ ଖରାପ ନି ହଉ, ଆଉ ଖୁସିରେ ରହୁନ୍, ହେତ୍କି ଭଗବାନଙ୍କ ଠାନେ ପ୍ରାର୍ଥନା କରମି। ଆଉ ମୋର୍ ଯେନ୍ ଛୋଟ୍ ଫ୍ୟାମିଲି ଅଛେ, ଆମର୍ ଯେନ୍ ସୀମନ୍ତିନୀ କୁଜିନ୍ ଚ୍ୟାନେଲ୍‌ର ଛୋଟ୍ ଫ୍ୟାମିଲିର ବି ସବୁ ମେମ୍ବରମାନକର୍ ଯେନ୍ ବି ଅଧୁରା ଡ୍ରିମ୍ସ ଅଛେ, ପୂରା କରୁନ୍ ଭଗବାନ, ଆଉ ଭଲସେ ରହୁନ୍ ସମସ୍ତେ। ଆଉ ଆଜି ଫ୍ରେଣ୍ଡମାନେ, ଆମେ କିଛି ରେସିପି ସେୟାର ନି କରେ ଆପଣମାନକର୍ ସାଙ୍ଗେ। ଆଜି ମୁଇଁ ମୋର୍ ଫ୍ରେଣ୍ଡମାନକୁ ସେୟାର କରମି, ମୋର୍ ଫ୍ରେଣ୍ଡମାନକର୍ ପିକ୍ ସେୟାର କରମି ଆପଣମାନକର୍ ସାଙ୍ଗେ। ମୋର୍ ସବୁ ସମସ୍ତଙ୍କର ମୁଇଁ ଭାବସିଁ, ମାନେ ମୋର୍ ମନର୍ କଥା ଇଟା କହୁଛେଁ ମୁଇଁ ପହେଲା ଆପଣମାନକୁ। ଆପଣମାନେ ବି ମୋର୍ ଫ୍ରେଣ୍ଡ ନା, ମୁଇଁ କହିପାରସିଁ ଆପଣମାନକୁ ମୋର୍ ମନର୍ କଥା। ତ ଆଜି ମୁଇଁ ମୋର୍ ଗୁଟେ ମନର୍ କଥା ସେୟାର କରୁଛେଁ ମୋର୍ ଫ୍ରେଣ୍ଡ ଭାବିକରି। ମୁଇଁ ଭାବୁଛେଁ ଆପଣମାନେ ବୁଝବେ ବୋଲିକରି। ତ ମୋର୍ ନା ବହୁତ ସାରା ଫ୍ରେଣ୍ଡ ଅଛନ୍, ପୁଅ ସାଙ୍ଗ, ଝିଅ ସାଙ୍ଗ ବହୁତ ଅଛନ୍, ଆର୍ ସମସ୍ତେ ବହୁତ କ୍ଲୋଜ୍ ସାଙ୍ଗମାନେ। ଯିଏ ବି ମୋର୍, ମାନେ ମୁଇଁ ଯାହାର୍ ସାଙ୍ଗେ ବି ମିଶସି, ମୋର୍ ମନ୍ ଭିତରୁ ମିଶସି, ଆଉ ମୋର୍ ମନ୍ ଭିତରେ ମାନେ ବହୁତ ରେସପେକ୍ଟ ଥିସି, ବହୁତ ତାକର୍ ଲାଗି ଫିଲିଙ୍ଗସ୍ ଥିସି। ତ ଫାର୍ଷ୍ଟ ସାଙ୍ଗ କିନି ମୋର୍ ଅଜା ଆର୍ ଆଇ ଆନ୍, ବେଲେ ମୋର୍ ମା'ର ବାପା ମା, ବହୁତ ବହୁତ ଭଲ୍ ପାଉଥିନି, ଆର୍ ମୁଇଁ ତାକର୍ ସାଙ୍ଗେ ସବୁ ସେୟାର କରୁଥିନି। ମୋର୍ ଅଜା ରିସେଣ୍ଟଲି ଭଗବାନଙ୍କର ପାସ୍କେ ପଲେଇଗଲେ, ଆପଣମାନଙ୍କୁ ମୁଇଁ କହିଛେଁ। ମୋର୍ ବେଷ୍ଟ ଫ୍ରେଣ୍ଡ ଥିଲେ ମୋର୍ ଅଜା। ମୋର୍ ସବୁ ବର୍ଥଡେ, ମୋର୍ ଆନିଭର୍ସରୀ, ମୋର୍ ସବୁଥିରେ ଫାର୍ଷ୍ଟ କଲ୍ ମୋର୍ ଅଜାର ଆସୁଥିଲା। ଆଉ ଫ୍ରେଣ୍ଡସିପ୍ ଡେରେ ବି ସବୁଦିନେ ମୋର୍ ଅଜା, ମାନେ ଜାଣା ବି ହେବା ବେଲେ ଦୀପ୍ତି ନି ବଏଲେ ନି କଥା କହୁଥି। ତ ମୋର୍ ନିକ୍ ନେମ୍ ଦୀପ୍ତି ଏ, ମୋର୍ ଅଜା ଘରେ ମତେ ପ୍ୟାର୍ ସେ ଦୀପ୍ତି ନାଁ ଦେଇଥିଲେ। ତ ମୋର୍ ଅଜା ଆଇକେ ହ୍ୟାପି ଫ୍ରେଣ୍ଡସିପ୍ ଡେ ପହେଲା। ତାପରେ ମୋର୍ ମା ବି ମୋର୍ ବେଷ୍ଟ ଫ୍ରେଣ୍ଡ ଆନ୍, ମୋର୍ ମା ସାଙ୍ଗେ ବି ମୁଇଁ ମୋର୍ ସବୁ ସେୟାର କରସି, ଆଉ ମୋର୍ ମା ବି ତାକର୍ ସବୁ ସେୟାର କରସନ୍ ଆମର୍ ସାଙ୍ଗେ, ଆମେ ତିନି ଭାଇ ଭଉଣୀ ସାଙ୍ଗେ। ତ ମୋର୍ ମା ବାପାକେ ବି ହ୍ୟାପି ଫ୍ରେଣ୍ଡସିପ୍ ଡେ, ତାପରେ ମୋର୍ ଭାଇ ଭଉଣୀକେ ହ୍ୟାପି ଫ୍ରେଣ୍ଡସିପ୍ ଡେ। ଆଉ ଜଣେ ମୋର୍ ଲାଇଫ୍‌କେ ପଛେ ଆସିଛନ୍, ବହୁତ ପଛେ, ଆପଣମାନେ ଜାନିଛନ୍, ଆପଣମାନକର୍ ମୋର୍ ବେହେରା ଆଜ୍ଞାକେ ୱିଶ୍ କର୍ମା। ମୋର୍ ବେହେରା ଆଜ୍ଞା ବି ମୋର୍ ବେଷ୍ଟ ଫ୍ରେଣ୍ଡ ଏ। ଯେନ୍ ଦିନୁ ମୋର୍ ବେହେରା ଆଜ୍ଞା ମୋ ସାଙ୍ଗେ ମୋର୍ ମ୍ୟାରେଜ୍ ଠିକ୍ ହେଲା, ତ ସେ ଦିନୁ ମତେ ଗୁଟେ ବହୁତ, ଫାର୍ଷ୍ଟ ମତେ ବହୁତ ଭଲ୍ ସାଙ୍ଗଟେ ମିଲଲେ, ବହୁତ ବଢ଼ିଆ ଫ୍ରେଣ୍ଡ। ମୁଇଁ ତାକର୍ ସାଙ୍ଗେ ମୋର୍ ସବୁ କଥା କହି, ମାନେ ହେଇପାରସିଁ। ମୋର୍ ସ୍କୁଲ ଟାଇମ୍‌ର, ମୋର୍ କଲେଜ ଟାଇମ୍‌ର, ସେ ପୁରା ବହୁତ ଇଣ୍ଟରେଷ୍ଟ ଦେଇକରି ଶୁନସନ୍। ତାପରେ କେନ୍ତା ହେଲା, ହେନ୍ତା କରୁଥିଲ, ଏନ୍ତା କରୁଥିଲ, ବଢ଼ିଆ ଏନ୍ଜୟ କରୁଥିଲ, ହେନ୍ତା ପୁରା ମତେ ମାନେ ବହୁତ ଏକ୍ସାଇଟେଡ୍ ହେଇକରି ଶୁନସନ୍ ଆଉ ମତେ ବହୁତ ପଚରାସନ୍, ତ ମତେ ବହୁତ ଖୁସ୍ ଲାଗ୍ସି। ଆଉ ମୁଇଁ ଭାବସିଁ ହଜବେଣ୍ଡ ମାନେ ହେନ୍ତା ହେବାର୍ କଥା। ଭଗବାନ କରୁନ୍ ସମସ୍ତଙ୍କୁ ହେନ୍ତା ଅଣ୍ଡରଷ୍ଟାଣ୍ଡିଂ, ମାନେ ମ୍ୟାଚ୍ କଲା ବାଲା ହଜବେଣ୍ଡ ମିଲୁ, ଭଲ୍ ଲାଗ୍ସି। ତ ମୋର୍ ବେହେରା ଆଜ୍ଞାକେ ହ୍ୟାପି ଫ୍ରେଣ୍ଡସିପ୍ ଡେ। ତାପରେ ମୋର୍ ଯେତ୍କି ବି ସ୍କୁଲର ସାଙ୍ଗ ଅଛନ୍, ମୁଇଁ ନାଁ ନେବାର୍ ଲାଗି ନି ଚାହେଁବାର୍ ନା, କାଲେ କାହାର ନାଁ ରହିଯିବା। ତ ସମସ୍ତଙ୍କୁ ହ୍ୟାପି ଫ୍ରେଣ୍ଡସିପ୍ ଡେ, ସମସ୍ତେ ବହୁତ ଖୁସ୍ ରହୁନ୍। ତ ପିକ୍ ମାନେ ଦେଖମା ଆମେ। ଆମେ ନା ମୋର୍ 1 କ୍ଲାସ୍‌ରୁ 10th କ୍ଲାସ୍‌ର କ୍ଲାସମେଟ୍ ମାନଙ୍କର ସାଙ୍ଗେ ମୁଇଁ ବହୁତ କ୍ଲୋଜ୍। ଆଉ ମୁଇଁ ଭାବସିଁ ସେମାନେ ବି ମତେ, ମୁଇଁ ଯେତ୍କି ଭାବସିଁ ତାକର୍ ଲାଗି, ସେମାନେ ବି ମତେ ହେତ୍କି ହିଁ ଭାବସନ୍। ଆଉ ଅଛେ, ମୁଇଁ ପିକ୍ ମାନେ ଦେଖାମି, ଦେଖାଲା ବେଲେ ମୁଇଁ କହେମି। ଆଉ ଆମେ କର୍ମୁ, ଇ ଲାଗି ତ ଜାନିଛନ୍ ଆପଣମାନେ, ଇହାଦେ ଯେନ୍ତା ଟାଇମ୍ ଚାଲିଛେ, ସିଚୁଏସନ୍ ଲାଗି କରି ନି ପାରବା, ନାହେଲେ ଆମର୍ ବ୍ୟାଚ୍ ପିକନିକ୍ ବି ହେସି। ହେତିରର୍ ପିକ୍ ମାନେ ଅଛେ, ଆପଣମାନକର୍ ସାଙ୍ଗେ ମୁଇଁ ସେୟାର କରମି, ଆପଣମାନେ ଦେଖିବେ, ଏନ୍ଜୟ କରବେ, ଆଶା କରମି ଭଲ୍ ଲାଗ୍ବା ବୋଲିକରି। ଆଉ ମୋର୍ ଫ୍ରେଣ୍ଡ ମାନଙ୍କୁ ଭେଟବେ ଆପଣମାନେ। ତ ଇଟା ଗୁଟେ ପାର୍ଟ କର୍ମା ଆମେ, ବେଲେ କ୍ଲାସ୍ 1ରୁ 10th class ତକ୍ ଯେତ୍କି ମୋର୍ ଫ୍ରେଣ୍ଡ ଅଛନ୍, ଆଉ ଗୁଟେ ନେକ୍ସଟ ପାର୍ଟ କର୍ମା, ପାର୍ଟ 2। ସେନ ମୁଇଁ ମୋର୍ ହଷ୍ଟେଲର ଫ୍ରେଣ୍ଡ ମାନକର୍ ସାଙ୍ଗେ, ହଷ୍ଟେଲ ବେଲେ ମୁଇଁ କଲେଜ ଲାଇଫ୍‌ର ଫ୍ରେଣ୍ଡ ମାନକର୍ ସାଙ୍ଗେ ଯାହା ଯାହା ଆମେ ମସ୍ତି କରିଛୁଁ, ବୁଲାବୁଲି କରିଛୁଁ, ସେଟା ସେୟାର କରମି। ତ ଦୁଇଟା ପାର୍ଟ କର୍ମା ଆମେ। ଫାର୍ଷ୍ଟ ପାର୍ଟରେ ଆମେ ଖାଲି 1 କ୍ଲାସ୍‌ରୁ 10th class ତକ୍ ସାଙ୍ଗମାନକୁ ଦେଖମା, ଭେଟମା। ଆଉ ଆମେ ଯେନ୍ ଏନ୍ଜୟ କରୁଥିନୁ ଆମର୍ ଦିନ ମାନେ, ଏବେ ବି ଆମେ କରସୁଁ। ଆମର୍ ପିକନିକ୍ କେବେ ଯଦି କରମି ବେଲେ ମୁଇଁ ଆପଣମାନକର୍ ସାଙ୍ଗେ ସିଓର ସେୟାର କରମି। ତ ଚାଲୁନ୍ ଭେଟମା ସମସ୍ତଙ୍କୁ। ହ୍ୟାପି ଫ୍ରେଣ୍ଡସିପ୍ ଡେ ଦାଦା ଆଉ ନାନୀ। ତମେ ଯେନ ବି ଦୁଇ ଜଣ ଅଛ, ତମର ଆଶୀର୍ବାଦ ଆମର୍ ଉପରେ ସବୁବେଲେ ଥାଉ ଆଉ ଆମକୁ ହେନ୍ତା ଦେଖୁଥ, ଆଶୀର୍ବାଦ କରୁଥ। ଆଉ ଇଟା ମୋର୍ ମା ଆଉ ମୁଇଁ। ମୋର୍ ମାକେ ବି ହ୍ୟାପି ଫ୍ରେଣ୍ଡସିପ୍ ଡେ। ମୋର୍ ମା ବି ମୋର୍ ବେଷ୍ଟ ଫ୍ରେଣ୍ଡ ଆନ୍, ଆପଣମାନଙ୍କୁ ତ ମୁଇଁ କହିଛେଁ। ତାପରେ ମୋର୍ ଲାଇଫ୍‌କେ ଆସଲେ ମୋର୍ ବେହେରା ଆଜ୍ଞା। ବେହେରା ଆଜ୍ଞାକୁ ବି ହ୍ୟାପି ଫ୍ରେଣ୍ଡସିପ୍ ଡେ ବେହେରା ଆଜ୍ଞା। ହେନ୍ତା ଏକା ସବୁଦିନେ ମୁଇଁ ବଞ୍ଚିଥିବାର୍ ତକ୍ ତମେ ମୋର୍ ସାଥ୍ ଦେବ। ଆଉ ଇଟା ମୋର୍ କ୍ରିସ୍, ମୋର୍ କ୍ରିସ୍, ମୋର୍ ରାଜା ବେଟା, ମୋର୍ ଜୀବନ୍ ଏ, ଯାର୍ ଲାଗି ମୁଇଁ ଖୁସ୍ ରହେସି ସବୁବେଲେ, ଯାର୍ ମୁହୁଁ ଦେଖିଦେଲେ ମୋର୍ ଦିନ୍ ବନି ଯାଏସି। ମୋର୍ ବେଟାକେ ବି ହ୍ୟାପି ଫ୍ରେଣ୍ଡସିପ୍ ଡେ। ଆଉ ମୁଁ ମୋର୍ ମାନେ ସେୟାର କରସି ସବୁ ମୋର୍ ବେଟା ସାଙ୍ଗେ। ଛୋଟ୍ ଅଛେ, ଫେର୍ ବି ବୁଝି ପାରସି ମୋର୍ ଫିଲିଙ୍ଗସ୍ ସବୁ। ମୋର୍ ଆନ୍ସି ବେବିକେ ବି ହ୍ୟାପି ଫ୍ରେଣ୍ଡସିପ୍ ଡେ ବେଟି, ମୋର୍ ରାନୀ ବେଟି, ଖୁସ୍ ରହ ବେଟି। ତମେ ଦୁହି ଜଣ ଖୁସ୍ ରହ ଆଉ ଭଲ୍ ମଣିଷ ଦୁଇଟା ହୁଅ ତମେ। ଇଟା ମୋର୍ କ୍ରିସ୍ ଆଉ ମୋର୍ ଆନ୍ସି। ଆଉ ଇହାଦେ ଫ୍ରେଣ୍ଡ ମାନେ ମୋର୍ ସ୍କୁଲ ଟାଇମ୍‌ର ସାଙ୍ଗମାନକର୍ ପିକ୍ ଦେଖମା। ଆଉ ଇଟା ମୁଇଁ 10th class ପଢୁଥିଲା ବେଲର୍ ପିକ୍ ଏ। ଆମର୍ ଟିଉସନ୍ ସାର୍ ଥିଲେ ସେ, ଆମେ ସାଙ୍ଗମାନେ ଉଠେଇଥିନୁ ତାକର୍ ସାଙ୍ଗେ। ଆଉ ଇଟା ମୋର୍ ସବୁ 1 କ୍ଲାସ୍‌ରୁ 10th class ତକ୍ ପଢିଛେଁ ଇ ସାଙ୍ଗମାନକର୍ ସାଙ୍ଗେ। ଆଉ ଆମେ ଏବେ ବି ସମସ୍ତଙ୍କର୍ ସାଙ୍ଗେ କଣ୍ଟାକ୍ଟ ଅଛି ଆଉ ଆମେ ପିକନିକ୍ କରସୁଁ। ତ ଇ ବର୍ଷ ଇ ଯେନ୍ ଚାଲିଛେ ମହାମାରୀ ଲାଗି କରି ନି ପାରଲୁ ନି, 2 ବର୍ଷ ହେଲାନ କ୍ୟାନସେଲ୍ ହେଇଯାଉଛେ, ହେନ୍ତା ଟିକେ ପ୍ରୋବ୍ଲେମ୍ ମାନେ ହଉଛେ। ତ ଯଦି ନେକ୍ସଟ କେବେ କରମୁ, ମୁଇଁ ଆପଣମାନକର୍ ସାଙ୍ଗେ ସିଓର ସେୟାର କରମି। ଇଟା ମୋର୍ ସାଙ୍ଗମାନେ ସବୁ ବହୁତ ଭଲ୍ ମିଶସୁଁ, ବହୁତ କ୍ଲୋଜ୍ ସାଙ୍ଗମାନେ। ଆପଣମାନଙ୍କୁ ତ ମୁଇଁ ପହେଲାରୁ କହିଛେଁ, ମାନେ ମୁଇଁ ଫିଲ୍ କରସି କି ମୁଇଁ ବ୍ଲେସ୍ଡ ଏ, ମତେ ବହୁତ ଭଲ୍ ସାଙ୍ଗ ମିଲିଛନ୍। ମୋର୍ ଲାଇଫ୍‌ରେ ଯେତ୍କି ବି ସାଙ୍ଗ ଆସିଛନ୍, ସମସ୍ତେ ମାନେ ଏନ୍ତା କିଏ ବି ସ୍ୱାର୍ଥପର ନି ସେ, ସମସ୍ତେ ମାନେ ବହୁତ ହିଁ ଭଲ୍। ତ ବହୁତ ଖୁସ୍ ଲାଗ୍ସି ମତେ ହେଥିର୍ ଲାଗି। ଆଉ ଆପଣମାନେ ପିକ୍ ମାନେ ଦେଖୁନ୍, ଇଟା ଆମେ ହରିଶଙ୍କରେ ପିକନିକ୍ କରିଥିନୁ, କେନ୍ 2000 ମାନେ 20ରେ, 2020ରଟା ଇଟା। ତ ଆଉ ପିକ୍ ମୁଇଁ ନି ପାଏଲି ଫ୍ରେଣ୍ଡ ମାନେ, ମୋର୍ ମୋବାଇଲ୍ ନା ଖରାପ୍ ହେଇଗଲା, ତ ସବୁ ପିକ୍ ମାନେ ବି ଖରାପ୍ ହେଇଗଲା, ନି ମିଲଲାନ। ଏତ୍କି ମିଲଛେ ବେଲେ ମୁଇଁ ଆପଣମାନକର୍ ସାଙ୍ଗେ ଇଟା ସବୁ ସେୟାର କରିଦଉଛେଁ। ବହୁତ ମସ୍ତି କରିଥିନୁ, ବହୁତ ଖୁସ୍ ଲାଗୁଛେ ଦେଖଲା ବେଲେ, ଆଉ ଥରେ ଇଚ୍ଛା ହଉଛେ କରବାର୍ ଲାଗି। ବାକି ସିଚୁଏସନ୍ ତ ଜାଣିଛନ୍ ଆପଣମାନେ ନା, କଣ୍ଟ୍ରୋଲରେ ହେଲେ ଆମେ ସିଓର କରମୁ, ଆଉ ମୁଇଁ ଆପଣମାନକର୍ ସାଙ୍ଗେ ସିଓର ସେୟାର କରମି। ତ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଏନ୍ଜୟ କରୁନ୍। Happy friendship day. ଆଉ ଗୁଟେ କଥା କହେବାର୍ ଲାଗି ଚାହୁଁଛେ ଫ୍ରେଣ୍ଡ ମାନେ, ଆଜି ନା 2 ତାରିଖ ଏ, 1 ତାରିଖ ଆମେ ଆମର୍ ସମ୍ବଲପୁରୀ ଡେ ଥିଲା ନା, ମୁଇଁ ହେଥିର୍ ଲାଗି ସମ୍ବଲପୁରୀ ଡେରଟା ସେୟାର କରିଦେଇଛେଁ। ଆଉ 2 ତାରିଖ ଇ ଭିଡ଼ିଓ ଦେଖୁଛୁ ଆମେ। 1 ତାରିଖରେ ମୁଇଁ ଇଟା ସେୟାର କରମି ବୋଲି ଭାବୁଥିଲି, ବାକି ଦୁଇଟା ଭିଡ଼ିଓ ଗୁଟେ ଦିନେ ସେୟାର କଲେ ଭଲ୍ ନି ଲାଗେ ବୋଲିକି ନି କରିନ। ସରି, 1 ତାରିଖ ବୋଲି କହିଦେଇଛେଁ, 1 ତାରିଖ ଫ୍ରେଣ୍ଡସିପ୍ ଡେ ଏ। ଆପଣମାନଙ୍କୁ ମୁଇଁ 2 ତାରିଖ ଇଟା ଆପଣମାନକର୍ ସାଙ୍ଗେ ସେୟାର କରୁଛେଁ। ତ ଆପଣମାନେ ଭିଡ଼ିଓ ଏନ୍ଜୟ କରୁନ୍, କଣ୍ଟିନ୍ୟୁ କରୁନ୍। ଆଶା କରୁଛେଁ ଭଲ୍ ଲାଗ୍ବା ବୋଲିକରି। ଭେଟଲେ ଆପଣମାନେ ସମସ୍ତଙ୍କୁ କେନ୍ତା ଲାଗଲା ମୋର୍ ଫ୍ରେଣ୍ଡମାନଙ୍କୁ ଭେଟିକରି? ଅବଭିୟସଲି ଭଲ୍ ଲାଗିଥିବା। ତ ଆପଣମାନଙ୍କୁ ଭଲ୍ ଲାଗଲା ବେଲେ ପ୍ଲିଜ୍ ଆମର୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ, ଆଉ ପ୍ଲିଜ୍ କମେଣ୍ଟ କରବେ। ଆଉ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଯେନ୍ ବେଲ୍ ଆଇକନ୍ ଥିସି, ହେଟାକେ ଟିକେ ଦବେଇ ଦେବେ, ବେଲ୍ ଆଇକନ୍କେ। ଆଉ ଭିଡିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖଲେ, ହେଥିଲାଗି ବହୁତ ସାରା ଧନ୍ୟବାଦ। Thank you so much. ଫେର୍ ଗୁଟେ ନୂଆ ଭ୍ଲଗ୍‌ରେ ଦେଖା ହେମା, ହେତ୍କି ବେଲେ ତକ୍ ବାଏ ବାଏ।